ହେ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର ସମସ୍ତଙ୍କୁ, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ତ ଠିକ୍ ଅଛୁଁ, ଆଶା କରୁଛେଁ ଆପଣମାନେ ବହୁତ ଭଲ୍ ଥିବେ। ତ ଆଜିକା ଫିର୍ ଗୁଟେ ନ୍ୟୁ ଆଣ୍ଡ ଫ୍ରେଶ୍ ଭ୍ଲଗ୍‌ରେ ସମସ୍ତଙ୍କୁ ସ୍ୱାଗତ କରୁଛେଁ। ମୁଇଁ 3 ଦିନ ହେଲା ଭିଡ଼ିଓ ନାଇଁ ବନାବାର୍। ସକାଲେ ଯେନ୍ଟା ଭିଡ଼ିଓ ଦେଇଥିଲି, ସେଟା ଗୁଟେ ଖାଲି ବସ୍ ଖାଲି ମୋର ଥିଲା 2-4 ଦିନ ପୁରୁଣା, 3 ଦିନ 4 ଦିନ ପୁରୁଣା ଭିଡ଼ିଓ ଥିଲା, ତ ସେଥିର୍ଲାଗି ମୁଇଁ ସକାଲେ ପୋଷ୍ଟ କରିଥିନି। ଆରୁ ଏବେକା ଜଷ୍ଟ ମୁଇଁ ଟିକେ ବାକି ଷ୍ଟାର୍ଟ କରିଛେଁ। ଏବେ ବି ସକାଲ ହେଇଛେ, ଯେନ୍ଟାକି ଆଜି ହିଁ ମୁଇଁ ପୋଷ୍ଟ କରିଛେଁ। ତ ମୁଇଁ କଥା ହେଇ ନାଇଁ ପାରୁଛେଁ, ମୋର୍ ମାନେ ବ୍ରସ୍ କରୁଛେ, ଏବେ ଟିଉସନ୍ ଯିବା। ମୁଇଁ କଥା ହେଇ ନି ପାରୁଥିନି କିନି, ତ ଆମର୍ ଟୁଣୁ ଦେଖୁଛନ୍ କିନି କି ଟିକେ ଗେବଲାଲା ବାଇ ଆବାଜ ନାଇଁ ଆସୁଛେ। ତ ଆର୍ ଟିକେ ବହୁତ ଗେବଲଉଥିଲା, ତ ମୁଇଁ ହେଥିର୍ଲାଗି କିନି କଥା ହେଇ ନାଇଁ ପାରୁଥିନି ବୋଲିକେ ମୁଇଁ ଭିଡ଼ିଓ ନାଇଁ ବନେଇଥିଲି। ଆଜି ଟିକେ କଥା ହେଇ ପାରୁଛେଁ। ତ ରୁଟ୍ କେନାଲ୍ କଲା ପରେ କିନି ମୁଇଁ ଆର୍ କଥା ହେଇ ନାଇଁ ପାରୁଥିଲି, ମାନେ ମୋର୍ ଦାଁତ୍ କିନି ବହୁତ ଦରଦ ହଉଥିଲା, ଆର୍ ତଲ ଦାଁତ୍ ଆର୍ ଉପର ଦାଁତ୍ ବାଜଲେ ନିକେ ଆର୍ ବହୁତ ଦରଦ ହଉଥିଲା। ତ ଇ ଯେନ୍ ଦାଁତ୍ ନିକେ ପୁରା କାଟି ଦେଇଛନ୍, ଆରୁ ପୁରା ମାନେ ଛୋଟ୍ କରିଦେଲାକେ, ତାପରେ ଯାଇକରି ମୁଇଁ କଥା ବି ହେଇପାରୁଛେଁ, କାଣା ଗୁଟେ ଖାଇ ପାରୁଛେଁ। କଥା ହେଲେ କିନି ମୋର୍ ଦାଁତ୍ କିନି ମାନେ ଟଚ୍ ହଉଥିଲା, ତଲ ଦାଁତ୍ ଉପର ଦାଁତ୍ କିନି, ତ ବହୁତ ପେନ୍ ହଉଥିଲା, ପୁରା ଝନଝନ୍ ହେଇଯିବା ମତେ ହେନ୍ତା। ତ 2 ଦିନ ଗନି, ଗୁଟେ ଦିନ ତ ବହୁତ ଧୁକା ଗଦି କଲା ଯେ ବର୍ଷା ଦେଲା କିନି ଲାଇଟ୍ ପଲେଇଗଲା, ଆର୍ ଗୁଟେ ଦିନ ଗନି କିନି ଯେ ଏନ୍ତା ମାନେ କାଟିଦେଲେ, କାଲି ରେଖା କାଟଲା କିନି ଟିକେ ଭଲ୍ ଲାଗୁଛେ ମତେ, ଆରୁ ଦରଦ ବି ବହୁତ ନାଇଁ ହେବାର୍। ତ ମତେ ବହୁତ କାନ୍ଦି ଲାଗୁଥିଲା, ମାନେ ଦାଁତ୍ ଉତା ଉଖଡ଼େଇ ଦିଅ ପଛେ, ଘିଚି ଦିଅ ପଛେ, ଆର୍ ମୁଇଁ ନାଇଁ ପାରେ ନା ସହି, ମତେ ଏନ୍ତା ଲାଗୁଥିଲା। ତ ଫିର୍ ବି ମୋର୍ ଟୁଣୁ ଟିକେ ଗେବଲାଲା ଗେବଲାଲା ଏନ୍ତା ଆବାଜ ଆସୁଛେ ମତେ କିନି, ଫିଲ୍ କେନ୍ତା ଗୁଟେ ଅଜବ ସା ଫିଲ୍ ହଉଛେ ଭିତରେ କି ଦାଁତ୍ ଲାଗି ମତେ ଏନ୍ତା ଫିଲ୍ ହଉଛେ ଯେ ଦାଁତ୍ ଲଗାଲା ପରେ ପୁରା ଦରଦ କମିଯିବା, ନାହେଲେ ଫିର୍ ସେଟା ମୋର୍ ରିସ୍କରେ ମୁଇଁ ଫେର୍ ଦୁବାରା କରିଦେମି ବୋଲି କହୁଥିଲେ। ରୁଟ୍ କେନାଲ୍ କଲା ପରେ ଆପଣମାନେ ତ ଭିଡ଼ିଓ ଦେଖିଥିବେ, ଆମେ ରୁଟ୍ କେନାଲ୍ କରବାର୍ ଲାଗି ଯାଇଥିନୁ। ଆର୍ ସେଟା ହିଁ ମୋର୍ ଲାଷ୍ଟ ଭିଡ଼ିଓ ଥିଲା। ଆର୍ ସେଦିନ ରାତିରୁ କିନି ମତେ ଦରଦ ହେଲା ଯେ ନା କିଛି କାମ୍ କରିଛେଁ, ନା ମୁଇଁ କିଛି ଖାଇଛେଁ, ନା ମୁଇଁ କିଛି ନା ମୁଇଁ କିଛି କରବାକେ ହିଁ ମନ୍ ନାଇଁ, କାହା ସାଙ୍ଗେ କଥା ବି ହେବାକେ ମନ୍ ନାଇଁ, ପୁରା ହେନ୍ତା ଥିନି। ତ ଆଜି ଫାଇନାଲି ମୁଇଁ ଟିକେ ଭଲ୍ ହେଇଛେ ବୋଲିକି ଆପଣମାନଙ୍କ ସାଙ୍ଗେ ଭିଡ଼ିଓ ସେୟାର କରୁଛେ। ମତେ ବହୁତ ଲୋକ୍, ଗୀତା ମେହେର ନାନୀ, ଆରୁ ଏନ୍ତା ବହୁତ ସାରା ଲୋକ୍ ଏନ୍ତା କମେଣ୍ଟ କରି କରି କହିଥିଲେ, କାଁ ହେଲା ଯେ ଝିଲି ଭିଡ଼ିଓ ନାଇଁ ଦେବାର୍, କାଁ ହେଲା ଭିଡ଼ିଓ ନାଇଁ ଦେବାର୍, କାଁ ହେଲା ତମର ଭିଡ଼ିଓ ନାଇଁ ଆସବାର୍ 2 ଦିନ ହେଲା ନା, କାଣା ପ୍ରୋବ୍ଲେମ୍ ହେଇଛେ କି? ତ ଇଟା ହିଁ ମୋର୍ ପ୍ରୋବ୍ଲେମ୍, ଯେନ୍ଟା କି ମୁଇଁ କଥା ହେଇ ନାଇଁ ପାରୁଥିନି, ଆର୍ କଥା ଯଦି ନାଇଁ ହେମି ଭିଡ଼ିଓ କେନ୍ତା ବନାମି, ତ ଭଏସ୍ ଓଭର୍ କେନ୍ତା ଦେମି? ତ ହେଥିର୍ ଲାଗି ତ ଆରାମସେ ଆରାମସେ ବି କଥା ହେଇ ନାଇଁ ପାରୁଥିନି, ପୁରା ଟୁଣୁ ଗେବଲେଇ ଯାଉଥିଲା ମୋର୍, ତ ହେଥିର୍ ଲାଗି ମୁଇଁ ଭିଡ଼ିଓ ନାଇଁ ବନେଇଥିଲି। ଆଜି ଫାଇନାଲି ଟିକେ ଭଲ୍ ଅଛେ ବେଲକେ ମୁଇଁ ଭିଡ଼ିଓ ଫେର୍ ଥରେ ଷ୍ଟାର୍ଟ କରି, ନାହେଲେ ମୋର୍ ତ ଜିନ୍ଦଗି ହିଁ ଭିଡ଼ିଓ ଏ, ମୁଇଁ ତ ବଞ୍ଚୁଛେ ମରୁଛେ। ସତ୍ କଥା କି ନି କହ? ତ ଚାଲନ୍ ଫେର୍ ଭିଡ଼ିଓଟା କଣ୍ଟିନ୍ୟୁ କର୍ମା। ଆପଣ ଭିଡ଼ିଓକେ ଲାଇକ୍ କରବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ ଆଉ କମେଣ୍ଟ କରବେ। ସୋ ଫ୍ରେଣ୍ଡସ୍, ଆଜିରୁ ମାନେ ମୋର୍ ଏବେ କିନି ମୋର୍ ଗୁଟିଏ ଲେଖା ହିଁ ଭିଡ଼ିଓ ଆସ୍ବା। ମୋର୍ ବହୁତ ସାରା ପ୍ରୋବ୍ଲେମ୍ ହେଇଯାଇଛେ। ତ ମୋର୍ ଦେହର କିଛି ପ୍ରୋବ୍ଲେମ୍ ନାଇଁ ସେ ବୋଲ, ତ ହେନ୍ତା ମୋର୍ ଟିକେ ପ୍ରୋବ୍ଲେମ୍ ହେଇଯାଇଛେ। ତ ଯେନ୍ଟା କି ମୁଇଁ କାଣା କହେମି, ଆପଣମାନଙ୍କ ସାଙ୍ଗେ ସେୟାର କରମି ବୋଲିକରି ଭାବସିଁ ବି କି ଘାଏ ଘାଏ ଡର୍ ବି ଲାଗ୍ସି ଯେ ମୋର୍ ଦୁଃଖ ସୁଖ ଯଦି କହେମି, କିଛି ଲୋକ୍ କହେବାର୍ ଲୋକ୍ ଥିସନ୍ ତ କିଛି ଲୋକ୍ ହସ୍ବାର୍ ଲୋକ୍ ଥିସନ୍, ଏନ୍ତା ଭାବି କରି କିନି ମତେ ନାଇଁ ବି କହବାର୍ ଲାଗୁଛେ। ତ ଆଜ୍ ଗୁଟେ ଏନ୍ତା ଦିନ୍ ଥିଲା ନିକେ, ସକାଲୁ ମାନେ ମୁଇଁ ଭାବି ନାଇଁ ଥିଲି ଯେ, ମୁଇଁ ଆଜ୍ ଭାବିଥିଲି ଦିନକ ଦୁଇଟା ଲେଖା ଭିଡ଼ିଓ ଦେମି ବୋଲିକରି। ଇଟା କିନି ମୁଇଁ ପରଦିନ ସୁଟ୍ କରିଥିନି। ପରଦିନ ସକାଲେ ଗୁଟେ ଭିଡ଼ିଓ ଦେମି ଆର୍ ଉପର ବିଲିଆରୁ ମାନେ ଡେଲି ଡେଲି ଦୁଇ ଟାଇମ୍ କଣ୍ଟିନ୍ୟୁ ଏଖା ମୁଇଁ ଭିଡ଼ିଓ ଦେମି। ମୋର୍ ଭିଉଅର୍ସ ମାନେ ମତେ ବହୁତ କମେଣ୍ଟ କରୁଛନ୍ ବୋଲିକରି ମୁଇଁ ଭାବିଥିନି ବଲ ତ। ଆରୁ ସକାଲୁ ସକାଲୁ ମୁଇଁ କାମ୍ କରବାରେ ବି ଲାଗି ପଡ଼ିନି, ଆରୁ କାମ୍ କରବ ଟିକେ ଭିଡ଼ିଓ ଟିକେ ବି ବନବା। ତ ଇନ ଅଂଶିକା ବିସ୍କୁଟ୍ ଧରିକରି ଆସ୍ଲା, ତ ସେ ବେଲା ଏନ୍ତା ଏନ୍ତା କୁରକୁଚା କରିଦେମି ଯେ ହେଇଯିବା କାଁ ବେଲାକେ, ନାଇଁ ହୁଏ, ଯା ବ୍ରସ୍ ଆନିକରି ଆସ୍ବୁ, ବିସ୍କୁଟ୍କେ ରଖିଦେବୁ ଆର୍ ତାପରେ ଯାଇକରି ହେବା ବୋଲିକରି କହେନି ମୁଇଁ। ମାନେ ବ୍ରସ୍ କରି କରି ଯେ ଖାଏଲେ ଚଲବା, ନାଇଁ ହେଲେ ନାଇଁ ଚଲେ ବୋଲିକରି। ତ ସେ କିନି ହେଟା ବ୍ରସ୍ ଆନିଗଲା। ତାପରେ ମୁଇଁ ବୁତଲ୍ ମନକେ 2-3 ଦିନ୍ ହେଲା ମୁଇଁ କିଛି କାମ୍ ବି ନାଇଁ କରିଥିନି କିନି, ତ ହେଥିର୍ଲାଗି ବୁତଲ୍ ମନକେ ବି ସରଫ୍ ପାଏନ୍ରେ ଧୁଇନି ଆର୍ ସେଥି ବି ପାଏନ୍ ଭର୍ମି। ତ ମୁଇଁ କିନି ଭାବି ନାଇଁ ଥାଇ ଯେ କିନି ଦାଁତ୍ ରୁଟ୍ କେନାଲ୍ କଲା ପରେ, ଦାଁତ୍ ଯେତେବେଲେ ସଫା କଲା ପରେ ମୋର୍ ଲାଷ୍ଟ ସ୍ମାଇଲ୍ ହେଟା ହିଁ ଥିଲା ବୋଲିକରି। ଯେନ୍ ଦିନ ମୁଇଁ ବ୍ଲାକ୍ ଡ୍ରେସ୍ଟେ ପିନ୍ଧିକରି ଯେନ୍ ମୁଇଁ ଶାଢ଼ୀର ରିଭ୍ୟୁ ମାନେ ଭିଡ଼ିଓଟେ ବନେଇଥିନି, ସେଟା ହିଁ ମୋର୍ ଲାଷ୍ଟ ଭିଡ଼ିଓ ଥିଲା। ଆର୍ ସେ ଭିଡ଼ିଓରେ ହିଁ ମତେ ଯାହା ବି ଖୁସି ମିଲିଥିଲା ଆରୁ ଯାହା ବି ମୋର୍ ମୁହଁ ଟିକେ ଚକଚକୁଥିଲା, ହେଟା ହିଁ ମୋର୍ ଲାଷ୍ଟ ଭିଡ଼ିଓ ଥିଲା। ସେଦିନୁ ଆରୁ କେଜାନି ସାୟଦ୍ ମୁଇଁ ହସ୍ମି କି ନାଇଁ ଯେ। ଆର୍ ଇନ କିନି ମୁଇଁ ଜାନି ନାଇଁ ଥିଲି ଯେ କାଣା ପ୍ରୋବ୍ଲେମ୍ ହେଇଛେ ବୋଲିକରି, ସେଥିର୍ଲାଗି କିନି ଟିକେ ଖୁସ୍ ବି ଦିଶୁଥିନି ଆରୁ ଯେତେବେଲେ 9 ବାଜିଗଲା, ସେତେବେଲକେ ଆରୁ ମୋର୍ ମୁଡ଼୍ କାନ୍ କାମ୍ ନାଇଁ ଦେଲା ନା। ମୁଇଁ କେତେ ହସି ଖୁସିରେ ଭିଡ଼ିଓ ବନାମି ବୋଲି ଭାବିଥିଲି, ଆରୁ କାଣା କହେମି, ଇଟା ହିଁ ମୋର୍ ଲାଷ୍ଟ ସ୍ମାଇଲ୍ ଥିଲା, ଆରୁ ହସ୍ବାକେ ହିଁ ମୋର୍ ମନ୍ ଭାଙ୍ଗିଗଲା। ଆରୁ କାଣା ହେଇଛେ, କାଣା କହେମି ଆପଣମାନଙ୍କୁ। ଆରୁ ଯଦି କହେମି ନି କେଁ, ଫିର୍ କିଛି ଲୋକ୍ ହସ୍ବେ, କିଛି ଲୋକ୍ ବଦଦୁଆ ଦଉଛନ୍, ମତେ ଏନ୍ତା ଲାଗୁଛେ, ଜାନୁଛ। କିଛି ଲୋକ୍ ମତେ ସବୁବେଲେ ଖାଲି ବଦଦୁଆ ଦଉଛନ୍, ଯେନ୍ ମାନଙ୍କର୍ ବଦଦୁଆ କିନି ମତେ ଲାଗି ଯାଉଛେ ବାଗିର୍ ଲାଗୁଛେ। ଆରୁ ଟିକେ ଯେନ୍ ଦିନ ଭଲ୍ ଦିସ୍ମି ନାଇଁ କେଁ, ମୁହୁଁ ଟିକେ ଦବଦବୁ ଥିବା ନି କେଁ, ସେ ଆର ଦିନ ଠାନୁ କିଛି ନା କିଛି ଏନ୍ତା ପ୍ରୋବ୍ଲେମ୍ ହେବା ଯେ କିନି ମୁଇଁ ଆରୁ ମାନେ ଯତନ୍ ଫତନ୍ କିଛି କରି ନାଇଁ ପାରେ, ମୋର୍ ନିଜର୍ ବି କିଛି କରି ନାଇଁ ପାରେ। ନିଜକେ ବହୁତ୍ ସମ୍ଭଲାବାର୍ ଲାଗି ଚେଷ୍ଟା କରୁଛେଁ ମୁଇଁ, ଜାନିଛ, ଲେକିନ୍ ମୁଇଁ ସମ୍ଭାଲି ନାଇଁ ପାରୁଛେଁ। ମତେ କିନି ବସ୍ ଖାଲି କାନ୍ଦବାକେ ଇଚ୍ଛା ଲାଗୁଛେ, ବସ୍ ଏକ୍ଲା ରହେବାକେ ଇଚ୍ଛା ଲାଗୁଛେ ମତେ ବସ୍, କାଣା କହେମି। ଆରୁ ମୋର୍ ଇଟା ହିଁ ଲାଷ୍ଟ, ମାନେ ଦି ଏଣ୍ଡ ବାଗି ଲାଗଲା। ଆଜିର୍ ଦିନ୍ ଗୁଟେ ଏନ୍ତା ଦିନ୍ ଥିଲା କିନି, ଯେନ୍ଟା କି କାଣା କହେମି, ଯେତେବେଲେ ମୁଇଁ ଦେଖିଦେଲି ନାଇଁ କେଁ, 3 ଦିନ୍ ହେଲା ମୁଇଁ ମୋବାଇଲ୍କେ ଦେଖି ନାଇଁ ଥିନି, ଯେତେବେଲେ ଦେଖିଦେନି, ସେତେବେଲକେ ମୋର୍ ମୁଡ଼୍ରୁ କିନି ମାନେ ହାବା ଉଡ଼ିଗଲା ଜିନିଷ। ଆର୍ ମତେ କିନି କହି ନାଇଁ ପାରେ, ମୋର୍ ପାଖେ ଶବ୍ଦ ହିଁ ନାଇଁ ବନବା। ସେ ଟାଇମ୍ରେ କେନ୍ତା ଲାଗୁଥିଲା ମତେ ଯେ କହନି ନା। ଦେଖି ଆସ, ବେଙ୍ଗଟି ଆମର୍ ଅଟୋ ଗାଡ଼ି ବୁକିଛନ୍। ହେ ଦେ। ଅଟୋ ଗାଡ଼ି ଚାଲି ଚାଲି ପଲାବା, ସୋର୍ ପାଏବ ହେତେ ବେଲିଆ। ହଁ, ପିପ୍ ପିପ୍ କରବା, ତମକେ ଆର୍ ଜଗବା କେଁ, ନେବାର୍ ପଲାବା ସାଙ୍ଗେ ହେ ନଦୀ ଦେବା ଧରି। ସିଧା ସିଧା ନେବା ଆରୁ। ସୋ ଫ୍ରେଣ୍ଡସ୍, ମୁଇଁ ଆସିଛେ ରୋଡ୍ ନିକେ ଭିଡ଼ିଓ ଅପଲୋଡ୍ କରବାର୍ ଲାଗି, ଆରୁ ଖରାରେ ବି ଆସବାକେ ପଡ଼୍ସି, କାରଣ ରାତି ମୁଇଁ ଭିଡ଼ିଓ ଏଡିଟ୍ ନାଇଁ କଲେ କିନି ଏତ୍କି ବେଲେ ଆସିକି ରୋଡ୍ ନିକେ ପାଖାପାଖି 10 ମିନିଟ୍ ଜଗବାକେ ପଡ଼୍ସି, କାରଣ ରୋଡ୍ ନିକେ ବି ଏବେ ଭଲସେ ନେଟୱାର୍କ ନାଇଁ ଆସବାର୍ ନା। 5G ଆସ୍ଲା କି କିନି, 5G ତ ଆମର୍ ଗାଁଥି ପାଏବାର୍ ନାଇଁ, 4G ତ ଆମର୍ ଘର୍ ପାଖେ ବି ଭଲସେ ନାଇଁ ଆସବାର୍। ଆରୁ 4G network road ନିକେ ଟିକେ ଟିକେ ଭଲ୍ ଆସୁଥିଲା, ଏବେ ହେଟା ବି ଟିକେ କମ୍ ଆସୁଛେ ନା। ତ ବସ୍ ସେଟା ଥିଲା କଥା। ମୋର୍ ମୋବାଇଲ୍ କିନି ଯେତେବେଲେ ମୁଇଁ ଭିଡ଼ିଓ ପବ୍ଲିକ୍ କରବାର୍ ଲାଗି ଗନି କିନି, ମୁଇଁ ଦେଖିଦେନି ଯେ 9 ବଜାରୁ କିନି 11 ବଜା ତକ୍ ପୁରା ଫୁଲ୍ ଡିପ୍ରେସନ୍ରେ ପଲେଇ ଯାଇଥିନି। ଆର୍ ତାର୍ ପରେ କିନି ମୁଇଁ 100ଟା ଖଣ୍ଡେ, ମାନେ 3 ଘଣ୍ଟା ତକ୍ ବସ୍ ଖାଲି ଭିଡ଼ିଓ ଦେଖିନି। ଇଟା କାଣା ଏନ୍ତା ହେଇଗଲା ମୋର୍ ଫୋନ୍ ସାଙ୍ଗେ, କି ମୋର୍ କିଏ ହ୍ୟାକ୍ କରିନେଲା କି କାଣା ହେଇଗଲା, ଏନ୍ତା ଭାବି କରି କିନି ମୁଇଁ ତାପରେ ପୁରା 3 ଘଣ୍ଟା ତକ୍ ମୋବାଇଲ୍ ଦେଖିନି। ତାର୍ ପରେ କିନି ସେନ ଗୁଟେ ଅପସନ୍ ଦେଖାଲା, ଆରୁ ସେନ ବତାଲା ଯେ ଏନ୍ତା ଏନ୍ତା କରବ ବେଲେ ତମର୍ ଠିକ୍ ହେଇଯିବା ବୋଲିକରି। ତାପରେ ଫାଇନାଲି ମୁଇଁ ସେଟା ଆପ୍ଲାଏ କରିଦେନି। ତାର୍ ପରେ ମୁଇଁ ଭାବୁଥିନି ନାଇଁ ବନାହେ ଭିଡ଼ିଓ ବୋଲିକରି। ତ ମୋର୍ଟା ଆକ୍ଚୁଆଲି ବହୁତ ବଡ଼୍ ଗୁଟେ ପ୍ରୋବ୍ଲେମ୍ ହେଇଯାଇଛେ, ଯେନ୍ଟା କି କାଣା କହେମି ଆର୍ ଆପଣମାନଙ୍କୁ। ତ ସେଥିର୍ ଲାଗି କିନି ମୁଇଁ ଆପଣମାନଙ୍କୁ କହେବାର୍ ଲାଗି ଚାହୁଁଛେ, ଆପଣମାନେ ବି ଯଦି ୟୁଟ୍ୟୁବ୍ରେ ଭିଡ଼ିଓ ବନଉଛନ୍ ବେଲେ ପ୍ଲିଜ୍ କିଛି ବି ଭୁଲ୍ ଭାଲ୍ ଜିନିଷ୍ ନାଇଁ କରନ୍। ମୁଇଁ ବି ହେନ୍ତା କିଛି ନାଇଁ କରବାର୍, ବାକି ମୋର୍ଟା ବି କାଣା ଏନ୍ତା ହେଇଯାଇଛେ ଯେ ମୁଇଁ ଫେର୍ ବି କିନି ଭିଡ଼ିଓ ଗୁଟେ ବନେଇ କରି ମୁଇଁ କହିଛେଁ, ଆରୁ ଯାହା ବି ପ୍ରୋବ୍ଲେମ୍ ହେଇଛେ ସେ ଜିନିଷ୍ଟା ସଲ୍ଭ ହେଇଯାଉ ବୋଲିକରି। ଲେକିନ୍ ସେଟା ବେଲବୁଡ଼ା ତକ୍କେ ସେତେ ରିଜଲ୍ଟ ଆସ୍ବା। ତ ମୁଇଁ କିନି ପୁରା ଭଲ୍ ନାଇଁ ଲାଗୁଥିଲା, ଫିର୍ ବି କିନି ମତେ ଘରର୍ କାମ୍ କରବାର୍ ଥିଲା ବେଲ୍କେ ମୁଇଁ ଭିଡ଼ିଓଟେ ଷ୍ଟାର୍ଟ କରିଛେଁ ବେଲ୍କେ ଏଣ୍ଡ ହେଲେ କରିଦେସି, ଏନ୍ତା ଭାବ୍ନି ବଲ ତ। ତାପରେ କିନି ମୁଇଁ ଏଇଟା ଯେନ୍ ପାଏନ୍ ବୁତଲ୍ ମାନେ ଥିଲା, ଏଇଟା 11 ବାଜି ଯାଇଥିଲା ନା, 11 ବଜେ ଯାଇକରି ମୁଇଁ କିଛି ଗୁଟେ କାମ୍ କରୁଛେଁ। ମନ୍ ତ ବିଲକୁଲ୍ ଭଲ୍ ନାଇଁ ଲାଗ୍ବାର୍, ଜାନୁଛନ୍। ମୋର୍ ଲେନ୍ ଦେନ୍ ନେଇ କରି କିନି ମୋର୍ ଜିନ୍ଦଗି ହିଁ ସବୁ ଇଟା ଏ, ୟୁଟ୍ୟୁବ୍ର ଭିଡ଼ିଓ। ତ ମୋର୍ ପାଖେ ଆର୍ କିଛି ବି ହେନ୍ତା କାମ୍ ହିଁ ନାଇଁ ନା, ଯେନ୍ଟା କି ମୁଇଁ ୟୁଟ୍ୟୁବ୍ର ଭିଡ଼ିଓ ବିନା ରହି ନାଇଁ ପାରେ। ସତ୍ କହେଲେ ବା ମୋର୍ ଲାଗି ଗୁଟେ ନିଶା ସାଙ୍ଗେ ସମାନ। ଇଟା ଆନିଥିଲେ ଦେବ୍, ସରି, ଆୟୁ ଆନିଥିଲା ଯେ ଇଟା ଶୀତଲ ଷଷ୍ଠୀ ଥିଲା କିନି, ଆମେ ଇଥର ମୋର୍ ଦାଁତ୍ ଦରଦ୍ ଲାଗି ଶୀତଲ ଷଷ୍ଠୀ ବି ଦେଖି ନାଇଁ ଯାଇପାରି, ଜାନିଛ। ଶୀତଲ ଷଷ୍ଠୀ ମତେ ବହୁତ ଇଚ୍ଛା ଥିଲା ଦେଖି ଯିବାର୍, ମାନେ ଆମର୍ ଗାଁ ପାଖେ ହେସି ବଲ ତ, ଏନ୍ତା 10 କିଲୋମିଟର ପାଖାପାଖି ଏନ୍ତା ହେସି, 8-10 କିଲୋମିଟର ପାଖାପାଖି ଏନ୍ତା ହେସି ବଲ ତ, ଯାଇ ନି ପାରି ଦାଁତ୍ ଦରଦ୍ ଲାଗି, ହେ ଦାଁତ୍ ବହୁତ ଦରଦ୍ ହଉଥିଲା ବୋଲିକରି। ତ ଇଟା ଆମର୍ ମନ୍ଦିରେ ବି ଶୀତଲ ଷଷ୍ଠୀ ମାନିଥିଲେ, ତ ହେନର୍ ଇଟା ନଡ଼ିଆ ଆନିକରି ଆସିଥିଲା ଆୟୁ, ଯେନ୍ଟା କି ମତେ ଦାଁତ୍ ଦରଦ୍ ହଉଛେ, କାଣା ବନାମି ତ ଖାଇ ପାରେ ନାଇଁ। ତ ହେଥିର୍ ଲାଗି କିନି ମୁଇଁ ଭାବ୍ଲି ଥେଇ ଦିଅ, ଇଟାକେ ନଡ଼ିଆକେ କୁରି ଦେସି ଆର୍ ଶୁଖେଇ କରି ରଖିଦେଇଥିମି ଯେ କିନି ଯେତେବେଲେ ମୁଇଁ ଭଲ୍ ହେମି ସେତେବେଲେ ବନାମି ବୋଲିକରି। ଆର୍ ସବୁ ନଡ଼ିଆକେ କିନି ଚୁପି ଚୁପି କରି ବାହାର୍ କନି ଆରୁ ସବୁକେ ରେତ୍ମି ଆର୍ କୁରି କରି ରଖ୍ମି ବଲ ତ। ଆର୍ ଗ୍ରାଇଣ୍ଡିଙ୍ଗ କରିଦେଲେ ବି ହେତା, ଲେକିନ୍ ଗ୍ରାଇଣ୍ଡିଙ୍ଗ କରିଦେଲେ କାଣା ହେସି, ସେଟା ପୁରା ପାଣିଆ ଟାଇପ୍ର ହେଇଯାଏସି। ହେସି ବଲ ତ। ଆରୁ ଟିକେ ସୁଖା ସୁଖା ଟାଇପ୍‌ର କଲେ ବି ହେତା ଯେ, ମୁଇଁ ଭାବନି କୁରି ଦେଲେ ଭଲ୍ ହେବା, କାରଣ କୁରି ଦେଲାଟା ଟିକେ ଅଲଗା ହେସି ଆର୍ ଗ୍ରାଇଣ୍ଡରରେ କଲାଟା ଟିକେ ଅଲଗା ହେସି କହ। ତୁରନ୍ତରଟା ତ ଭଲ୍ ହେବା ବଲ, ଲେକିନ୍ ରଖବାଟା କେନ୍ତା ହେବା କେନ୍ତା ନି କେନ୍ ଜାନିଛି କହ, ଢେଣା ଢେଣା ହେଇଗଲେ କାଁ କରସ? ତ ହେଥିର୍ଲାଗି କିନି ମୁଇଁ ଇଟାକେ ଗୁଟେ ଗୁଟେ କରି ସବୁକେ ରେତିଲି ବଲ ତ ଆରାମସେ କରି। ଭାତ୍ ତୁନ୍ ମତେ କିଛି ରାନ୍ଧବାକେ ଇଚ୍ଛା ନାଇଁ ଲାଗୁଥିଲା, ବାକି କ୍ୟା କରବ, ରାନ୍ଧବାକେ ତ ପଡ଼ବା ଏଖା। ଲେକିନ୍ ମୁଇଁ ଏତ୍କି ବେଲ୍ ହେଲା କିନି ରାନ୍ଧି ନାଇଁ ଥିଲି, ମତେ ପୁରା କେନ୍ତା ଲାଗି ଯାଉଥିଲା ଯେ କିନି ମୁଇଁ କାଣା କହେମି। ଇଟା ଖାଲି ପଖାଲ୍ ଟିକେ ସାୟଦ୍ ରାନ୍ଧିଥିନି ବଲ ତ, ଆରୁ କି ରାନ୍ଧି ବି ନାଇଁ ଥାଇ ଯେ ମତେ ଠିକ୍ ସେ ସୋର୍ ବି ନାଇଁ ନା। ମତେ ପୁରା ଯେନ୍ତା ଲାଗୁଥିଲା ନିକେ, ହେବା କି ନାଇଁ ହୁଏ, ହେବା କି ନାଇଁ ହୁଏ, ହେବା କି ନାଇଁ ହୁଏ ବୋଲିକରି। ତ ଗୁଟେ ଆଶା ଥିଲା ମନ୍ ଭିତରେ ଯେ ହେଇଯିବା, ଠିକ୍ ହେଇଯିବା ବୋଲିକରି, ଲେକିନ୍ ପତା ନାଇଁ ହେବା କି ନାଇଁ ହୁଏ ଯେ ସେ ରାତି ଜନା ପଡ଼ବା, ଯେତେବେଲେ ଆମର୍ ଇଆଡ଼େ ରାଏତ୍ ହେବା, ସିଆଡ଼େ ଦିନ୍ ହେବା ନାଇଁ କେଁ, US side ଯେତେବେଲେ ଦିନ୍ ହେବା ନାଇଁ କେଁ, ସେନ ଜନା ପଡ଼ବା। କାରଣ USର ହିଁ ଆମର୍ କାମ୍ ହେସି, ଆମର୍ ଭାରତର କାମ୍ ନାଇଁ ସେ କହ। ୟୁଟ୍ୟୁବ୍ କିନି ଦିନା ଦିନ୍‌କେ ରୁଲ୍ ରେଗୁଲେସନ୍ ଚେଞ୍ଜ କରୁଛେ, ସେଥିର୍ଲାଗି ବୋଲିକରି ସବୁ ପ୍ରୋବ୍ଲେମ୍ ହଉଛେ କହ, ନାଇଁ ହେଲେ କିନି ନାଇଁ ହେତା। କେତେବେଲେ କାଣା ଚେଞ୍ଜ କରିଦଉଛେ କିନି କିଛି ଜାନି ବି ନାଇଁ ହେବା ଯେ ଇ ରୁଲ୍ ରେଗୁଲେସନ୍ କିଛି ଚେଞ୍ଜ ହେଇଛେ, ଏନ୍ତା ଏନ୍ତା ସେଟିଂ କରବାର୍ ପଡ଼ବା କି ଇଟା ମାନେ ସବୁ ଡିଲିଟ୍ କରବାର୍ ପଡ଼ବା କି କାଟବାର୍ ପଡ଼ବା, ଏନ୍ତା କିଛି ନାଇଁ ଜାନିଛ। ଯେତେବେଲେ ମନ୍ କଲା ରୁଲ୍ ଚେଞ୍ଜ କରିଦେଲା। ତ ହେଥିର୍ଲାଗି ପୁରା ମନ୍ ଭଲ୍ ନାଇଁ ଲାଗୁଥିଲା ମୋର୍। ଯେନ୍ ଜାଣା ବି କରସି ୟୁଟ୍ୟୁବ୍ ନେଇକେ, ସଭେ ଆକ୍ଚୁଆଲି ୟୁଟ୍ୟୁବ୍‌କେ କାହେ କମ୍ପ୍ଲେନ୍ କରବାର୍ କଥା ଯେ ନେଇକେ ମେଲ୍ କରି କରି ପହେଲା ଜଣାବାର୍ କଥା ଯେ ଏନ୍ତା ଏନ୍ତା ଆମେ ରୁଲ୍ ରେଗୁଲେସନ୍ ଚେଞ୍ଜ କରିଛୁଁ ଆର୍ ଇ ସବୁ ଜିନିଷ୍‌କେ ତମେ ନାଇଁ କରବ, ଇ ସବୁ ଜିନିଷ୍ କରଲେ ତମର୍ ଚ୍ୟାନେଲ୍ ପ୍ରତି ହାନିକାରକ ଏ ବୋଲିକରି କହେବାର୍ କଥା କହ। ତ ଅଂଶିକା କିନି ତାର୍ ରେତବାଟା ଆନିକରି ବି ରେତି ଦେଖୁଥିଲା, ଲେକିନ୍ ସେ ରେତି ନାଇଁ ପାରୁଥିଲା। ଥେଇଦିଅ ବେନି ମୁଇଁ, ତାର୍ କିଛି ହେଇ ନି ପାରେ ବେନି। ଆର୍ ମୁଇଁ ଇଟା ଦୁଇ ଥାଲି ମାନେ ଦୁଇ ଜାଗା ଇଟାକେ ନେଇକରି ଶୁଖେଇ ଦେସି। ମସ୍ତ ଖରା ଦଉଛେ ତ ଆରାମସେ ଶୁଖିଯିବା। ଅଂଶିକା ବୋଲଛେ ମୋରଟାକେ ମୁଇଁ ଖାଇମି ନା ବୋଲଛେ। ତ ତୁଇ ଖାଇ ପକା, ଜାଣା କରୁଛୁ କର, ଯେନ୍ ଅବସ୍ଥା କରୁଛୁ ଯେ ଆମେ ତ ଖାଉଁ ବି ନାଇଁ ବେନି ମୁଇଁ ତାହାକେ। ତାପରେ ଇନ ଇଟା ଦେଇ ଦେଖିନି ଯେ କିନି ଫେର୍ ପଡ଼ବାର୍ ଲାଗି ହେଲା, ପଡ଼ମି ପଡ଼ମି ବୋଲଥିଲା, ତ ପଡ଼ିଗଲା ବେଲେ ଆର୍ ରାପି ବି ନାଇଁ ହୁଏ ନା କହ। ତ ସେଥିର୍ ଲାଗି କିନି ମୁଇଁ ଇଟାକେ ଏନ୍ତା ପଖନା ଗୁଟେ ଦେଇଦେମି, ପଖନା ନାଇଁ ହେଲେ ସେ ଏନ୍ତା କାଣା ଟେକା ଗୁଟେ ଦେଇଦେମି ବଲ ତ, ଟେକା ଦେଇଦେଲେ ଇଟା ଅଲଜି ଯାଇଥିବା ନା, ଆର୍ କିଛି ବି ନାଇଁ ହୁଏ କହ କିନି, ଭଲ୍ ହେଇଯିବା। ହେ ଫ୍ରେଣ୍ଡସ୍, କେବେ ଆପଣମାନଙ୍କ ସାଙ୍ଗେ ଏନ୍ତା ହେଇଛି? ବହୁତ ବଢ଼ିଆ ଗୁଟେ କିଛି ତୁନ୍ ରାନ୍ଧବାର୍ ଇଚ୍ଛା ଥିବା, ମନ୍ ବି ବହୁତ ଥିବା ସେଟା ଖାଇବାର୍ ଲାଗି, ଆର୍ ତମକେ ଲାଗ୍ବା ଯେ କିନି ତମର୍ ଘରତି ଟମାଟୋ ସରି ଯାଇଛି। ଆର୍ ଯେତେବେଲେ ଏନ୍ତା ଆଲୁ ଭାଜିବାର୍ ଲାଗି ଆଲୁ କାଟି ସାରବ, ତାପରେ ତମକେ ଦିଶବା ଯେ ଟମାଟର ତମ ଘରତି ଅଲରେଡ଼ି ଢେର୍ ସାରା ଅଛି, ଲେକିନ୍ ଟାଇମ୍ ନାଇଁ ନା ଯେ ସେ ତୁନ୍ ତମେ ରାନ୍ଧି ପାରବ। ସେତେବେଲକେ କେନ୍ତା ଲାଗ୍ବା? ଆଜି ମୋର୍ ସାଙ୍ଗେ ବି ହେନ୍ତା ହେଲା ଜାନିଛ। ମୁଇଁ ବି ନି ଆଜି ଆଲୁ, ଚନା ଆରୁ ଖଡ଼ା କରି ରାନ୍ଧମି, ଆରୁ ଅଣ୍ଡା ବି ଝୋଲ୍ କରମି ବୋଲି ଭାବିଛେଁ। ତାପରେ ସେତେବେଲକେ କିନି ଦେଖିନି ଯେ କିନି ଆମର୍ ଥି ପାତରଘଣ୍ଟା ହିଁ ନାଇଁ ନା। ନନି ବି ଟାଉଡ଼ିଲେ ବୋଲ ତ, ତ ମୁଇଁ ଭାବଲି ସତେ ନାଇଁ ନା ଆମର୍ ଥି ପାତରଘଣ୍ଟା ବୋଲିକରି। ତାପରେ ଇଛନ୍ ଯେତେବେଲେ ଆଲୁ କାଟି କୁଟା ସାରନି ନାଇଁ, ଟାଇମ୍ ବି ନାଇଁ ନା, 11:30 ବାଜିଲା। ଆଲୁ ଟିକେ ଭାଜସିନା ପଖାଲ୍ ସାଙ୍ଗେ ଖାଇମୁ ବୋଲିକରି ଭାତ୍ କରମି ବୋଲି ଭାବିଥିଲି। ସେତେବେଲେ ଆଗେ ଯେ ମିଲି ଯାଇଛେ। ଛି, ଭଲ୍ ନାଇଁ ଦିଶବା, ଟିକା ବି ମୋର୍ ଲିଭି ଗଲା ନା। ଆଲୁ ଭଜା ସାଙ୍ଗେ ଖାଇମୁ ଇଛନ୍। କେତେ ମନ୍ ଥିଲା ମୁଇଁ ଅଣ୍ଡା ଝୋଲ୍ କରିମି ଆର୍ ଆଲୁ ଚନା ଖଡ଼ା ଝୋଲ୍ କରିମି ବୋଲିକରି, ମନ୍ ଭାଙ୍ଗିଗଲା। ତ ଆଏଜ୍ କିନି ହେଇ 10 ବର୍ଷ ପୁରୁଣା ଶାଢ଼ୀ, 3 ବର୍ଷ ତ ହେଇ ହି ଗଲା ନା ସାୟଦ୍, ଖୁବ୍ ଦିନ ହେଲା ନା ଇ ଶାଢ଼ୀ ମୁଇଁ ଘିନିଛେଁ, ଲେକିନ୍ ପୁରୁଣା ମାନେ ଏବେ ବି କେତେ ନୂଆ ଦିଶେ, କେତେ ଭଲ୍ ଦିଶସି, ହେଥିର୍ ଲାଗି କିନି ଆର୍ ମଇଲା ବି ଏଥି କିନି ଟିକେ ବି ନାଇଁ ଅଛି। ଛି ରେ ବେଲ୍ ଗୁଟେ ବାବୁ ମାହା। ମଇଲା ବି କିନି ଟିକେ ନାଇଁ ଅଛି, ତ ହେଥିର୍ ଲାଗି କିନି ଇଟା ପିନ୍ଧୁଛେଁ ଆଏଜ୍ ତକ୍ ହେଲା। ତ ମତେ ଜଣେ କମେଣ୍ଟ କରିଥିଲେ ଯେ ଦିଦି, ତମେ ଯେନ୍ ଡ୍ରେସ୍ ପିନ୍ଧସ, ଫେର୍ ବାହାରକେ ଯାଏସ ଡ୍ରେସ୍ ପିନ୍ଧିକେ, ତମକେ କିଏ କିଛି ନା କହନ୍ କେଁ ବୋଲିକରି। ତ ଦେଖ, ଲୋକର୍ ତ କାମ୍ ହେଇଛେ କହେବାର୍, ସେମାନେ ତ କହେବେ ଏଖା, ଲେକିନ୍ ଆମକେ କେତେ ଫରକ୍ ପଡୁଛେ କହ? ଆର୍ ଲୋକର୍ ସାଙ୍ଗେ ଲଢ଼ି କରି ହେଲେ କାଁ ଲାଭ୍ କହ? କେତେ ଲଢ଼ବ? ଲୋକକେ ତ ସବୁ ଜିନିଷ୍ରେ ପ୍ରୋବ୍ଲେମ୍ ହେବା। ତମେ ହସ୍ବ ପ୍ରୋବ୍ଲେମ୍ ହେବା, ତମେ କିଛି ଖାଏବ ପ୍ରୋବ୍ଲେମ୍ ହେବା, ତମେ କିଛି କରବ ପ୍ରୋବ୍ଲେମ୍ ହେବା, ତମେ ତମର୍ ବୁଆ ଘରତି କାଣା କରୁଥିଲ ସେ ଜିନିଷ୍ରେ ଲୋକକେ ପ୍ରୋବ୍ଲେମ୍ ହେବା। ତ ସବୁ ଜିନିଷ୍ରେ ହିଁ ଲୋକକେ ପ୍ରୋବ୍ଲେମ୍ ହେସି। ତ ମୁଇଁ ଇଗ୍ନୋର କରସି, ମତେ ହେତେ ବି ଫରକ୍ ନାଇଁ ପଡ଼େ। ତ ବାକି ଯେନ୍ମାନେ ବି କିନି ମତେ ଆଗ କହୁଥିଲେ କିନି, ସେମାନେ ମତେ ହିଁ ଆଜକା ଡେଟ୍ରେ କପି କରସନ୍। ଆର୍ ମୁଇଁ ଯେତେବେଲେ ନାଇଟି ପିନ୍ଧିନି କିନି, ମତେ ସଭେ କହନ୍ ନାଇଟି ପିନ୍ଧୁଛେ, ନାଇଟି ପିନ୍ଧୁଛେ। ଏବେ ସେ ଲୋକମାନେ ବି ନାଇଟି ପିନ୍ଧସନ୍। ଆରୁ ମୁଇଁ ଡ୍ରେସ୍ ପିନ୍ଧଲେ କିନି ଲୋକମାନକେ ପ୍ରୋବ୍ଲେମ୍ ହଉଥିଲା। ମୁଇଁ ମୋବାଇଲ୍ ଧରଲେ, ବଡ଼ ମୋବାଇଲ୍ ଧରଲେ ଲୋକମାନକେ ପ୍ରୋବ୍ଲେମ୍ ହଉଥିଲା। ମୁଇଁ ଯେତେବେଲେ ପହେଲା କରି କିନି ଲକଡାଉନ୍ ଆଘୁ ବୋଲ ତ CRP କାମ କରୁଥିନି ବେଲକେ 6200 ଟଙ୍କା ଦେଇକରି ମୋବାଇଲଟେ ଘିନିଥିନି। ତ ଯେତେବେଲେ ସ୍ମାର୍ଟଫୋନ୍ ଧରନି କିନି ମାନେ ସବକେ ପ୍ରୋବ୍ଲେମ୍ ହେଇଥିଲା, ମୋର୍ ଦିଅରକେ ଖାସ୍ କରି ପ୍ରୋବ୍ଲେମ୍ ହେଇଥିଲା। ହଁ, ଏବେ ମୋର୍ ଦେହେରେନ୍ ବି ଧରସି ବୋଲ ତ। ସବକେ ପ୍ରୋବ୍ଲେମ୍ ହେଇଥିଲା। ଏବେ ସମସ୍ତେ ମୋବାଇଲ୍ ଗୁଟେ ଗୁଟେ ଧରସନ୍। ଆରୁ ସେତେବେଲିଆ କିନି ମୁଇଁ ଡ୍ରେସ୍ ପିନ୍ଧନି ଯେତେବେଲେ ପହଲା ପହଲା, କିନ୍ ଫ୍ୟାସନ୍ ବି ନାଇଁ ପିନ୍ଧୁଥିଲେ ଆମର୍ ପଡ଼ାତି। ତ ମୁଇଁ CRP କାମ କନି, ତାପରେ ମୁଇଁ ଡ୍ରେସ୍ ପିନ୍ଧିନି। ଆମର୍ ଆୟୁ ଟିକେ ବଡ଼ ହେଲା ପରେ କିନି ଡ୍ରେସ୍ ପିନ୍ଧନି। ତ ସଭେ କହେଲେ ଡ୍ରେସ୍ ପିନ୍ଧୁଛେ, ଖୋ ଡ୍ରେସ୍ ପିନ୍ଧୁଛେ, ଆଗେ ନାଇଟି ପିନ୍ଧୁଥିଲା, ଏବେ ଡ୍ରେସ୍ ପିନ୍ଧୁଛେ। ତ ସମସ୍ତେ ଡ୍ରେସ୍ ପିନ୍ଧସନ୍, ଯେନ୍ ମାନେ କହୁଥିଲେ କିନି ସେମାନଙ୍କର କନ୍ୟା ମାନେ ବି ପିନ୍ଧସନ୍ ଆଉ ସେମାନେ ବି ପିନ୍ଧସନ୍। ତ ଯେନ୍ ମାନେ କିନି ମତେ କହେସନ୍, ଲାଷ୍ଟ ଯିବେ ସେମାନେ ମତେ ହିଁ କପି କରସନ୍ ଆଉ ମତେ ହିଁ ଫଲୋ କରସନ୍। ତ I don't care, କାରଣ ଯେନ୍ ମାନେ ଯେନ୍ ଜିନିଷ୍ ଥୁକୁଛନ୍ ସେ ଥୁକ୍କେ ଲାଷ୍ଟକେ ସେମାନେ ହିଁ ଚାଟୁଛନ୍। ତ ସେ ଲୋକମାନକେ କହି କରି ହେଲେ କାଁ ଲାଭ? ତ ଚାଲ ଆଲୁ ଭାଜ୍ମା, ଆଲୁ ଭଜା ଖାଏମି, ଅଣ୍ଡା ଭାତ ଖାଏମି ବୋଲି ଭାବି ଚାଲିଛି। ଯେନ୍ଟା କିନି କିସ୍ମତରେ ଲେଖା ନାଇଁ ତ ସେଟା ମିଲେ ହିଁ ନାଇଁ କେବେ। ଆୟୁ ଆନିଥିଲା ସିଙ୍ଗଡ଼ା, ମୋର୍ ଟିକା ବି ପଲେଇ ଗଲାନା, ଭଲ୍ ନାଇଁ ଦିଶବାର୍ ମୁଇଁ। ଆୟୁ ସିଙ୍ଗଡ଼ା ଆନିଥିଲା, ଲେକିନ୍ ମୁଇଁ ଖାଇ ନାଇଁ ଥିଲି, ଏବେକା ଖାଇ ପକାସି। ଆର୍ ସାଙ୍ଗେ ଝୋଲ୍ ବି। ମୁଇଁ କିନି ସିଙ୍ଗଡ଼ା ବାଟେ ଧ୍ୟାନ ହିଁ ନାଇଁ ଯିବାର୍, ଆଜ୍ କିଛି ଅଲଗା କାମରେ ମୁଇଁ ବ୍ୟସ୍ତ ରହିଯାଇଥିଲି କିନି, ହେଥିର୍ ଲାଗି ମୋର୍ ବାଟକେ ଧ୍ୟାନ ହିଁ ନାଇଁ ଯିବାର୍। ତ ଆମେ କିନି ଯାହା ବି କରସୁଁ କିନି, ଲୋକମାନେ ପହଲା ଛି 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 କରସନ୍, ଲାଷ୍ଟକେ ଯାଇକରି କିନି ହେ ଜିନିଷଟାକେ ହିଁ କରସନ୍। ତ ଦେବ୍ ବି କହେସନ୍ ମତେ ପ୍ରାୟ କିନି ବିହା ବରଫନେ ବି ଶାଢ଼ୀ ବି ଡ୍ରେସ୍ ପିନ୍ଧବାର୍ ଲାଗି କହେସନ୍, ଲେକିନ୍ ସୁନ୍ଦର କିନି ଆମେ ଶାଢ଼ୀ ପିନ୍ଧଲେ ଦିଶସୁଁ, ହେଥିର୍ ଲାଗି ବୋଲିକରି ମୁଇଁ ଶାଢ଼ୀ ପିନ୍ଧସି। ହେଟା ବାଖନିବାର ଜିନିଷ୍ ହିଁ ନାଇଁ ସେ। ଶାଢ଼ୀ ପିନ୍ଧଲେ ସମସ୍ତେ ହିଁ ସବୁ ଟୁକିଲ୍ ସୁନ୍ଦର ଦିଶସନ୍। ତ ଡ୍ରେସ୍ ଏଥିର୍ ଲାଗି ମୁଇଁ ପିନ୍ଧସି ଯେ କିନି ଡ୍ରେସ୍ ଯଦି ପିନ୍ଧି କିନି ଭିଡ଼ିଓ ବନାଲା ବେଲକେ କିଛି ତି ଟେନସନ୍ ନାଇଁ ରହେ ଯେ କେନ୍ ସାଇଡ଼୍ରୁ ଦିଶଲା କି କାଣା ହେଲା ରେ, ଏନ୍ତା କିଛି ତି ଟେନସନ୍ ନାଇଁ ରହେ, ହେଥିର୍ ଲାଗି ମୁଇଁ ବୋଲିକରି ଡ୍ରେସ୍ ପିନ୍ଧସି ବଲ ତ। ଆରୁ ଦେଖ, ବାହାରକେ ସେତେବେଲେ ଯାଉଥିନି ବେଲକେ କିନି ଟିକେ ଡ୍ରେସ୍ରେ ଟିକେ କମ୍ଫର୍ଟ ଲାଗ୍ସି ଆରୁ ବହୁତ ହାଲକା ବି ରହେସି କିନି, ତ ହେଥିର୍ ଲାଗି ମୁଇଁ ଡ୍ରେସ୍ ପିନ୍ଧୁଥିନି। ଆର୍ ଏବେ ବି ଡ୍ରେସ୍ ପିନ୍ଧସି, ମତେ ଭିଡ଼ିଓ ବନାଲା ବେଲକେ ଭଲ୍ ଲାଗ୍ସି। ଭିଡ଼ିଓରେ ଏନ୍ତା ମାନେ କେନ୍ ସାଇଡ଼୍ରୁ ଦିଶଲା ନାଇଁ ଦିଶଲା, ଏନ୍ତା ସବୁ ଟେନସନ୍ ନାଇଁ ରହେ କିନି ମତେ। ତ ହେଥିର୍ ଲାଗି ମୁଇଁ ପ୍ରାୟ ହିଁ ଡ୍ରେସ୍ ପିନ୍ଧସି, ଆର୍ ବାହାରକେ ଗଲେ ବି ଡ୍ରେସ୍ ପିନ୍ଧସି, କାରଣ ଲୋକର୍ ତ କାମ୍ ଇଛେ। ମତେ କିନି, ମୁଇଁ ଯାହା ଶୁନିଛେଁ ବଲ ତ, ମତେ କିନି ଲୋକ୍ କହନ୍, ଖୋ TVS ଗାଡ଼ିରେ ବସିକରି, ହେଟା ତ ବଡ଼ ଗାଡ଼ି ବାଗି ଲାଗୁଛେ ଯେ ଦୁଇ ସାଇଡ୍କେ ବସିକରି ଡ୍ରେସ୍ ଗୁଟେ ପିନ୍ଧିକରି ଯାଉଛେ, ଟୁକିଲ୍ ଲୋକର୍ ବାଗି ବସଲେ ତ ହେତା ନା, ପିଲା ଲୋକର୍ ବାଗି ବସିଛେ ବୋଲିକରି କହନ୍। ତ ମୋର୍ ଥୁକ୍ ପାଝରି ଯାଉଛେ ବହୁତ୍ ଟି। ସିଙ୍ଗଡ଼ା ଲାଗି ନାଇଁ ସେ ବଲ ତ, ଦାଁତ ଲାଗି ପାଝରୁଛେ। ତ ସେତେବେଲେ ମୁଇଁ ତୁମ୍ ପରେ ଶୁନିଥିଲି ବଲ ତ, ଯଦି ସେ ଲୋକଟା ଯଦି ଭିଡ଼ିଓରେ ଦେଖୁଛେ, ତାର୍ ଘରର୍ କେନ୍ ଦେଖୁଛେ ବୋଲେ ନାଇକେ ଜାନି ପାରବା। ଆରୁ ମତେ ଆସିକରି କିନି ମୋ ନନ୍ଦ କହିଥିଲେ ସେଟା, ତମେ ଏନ୍ତା କରି ବସିକରି ଯାଉଥିଲ ବେଲକେ ତମକେ ଲୋକ୍ କହୁଥିଲେ ବୋଲି। ତ ଲୋକର୍ ଜୀବନ ନେ ସହି। ଗୁଟେ ଗୁଟେ ନାଇଁ ଥିସନ୍ ନା, ଲୋକର୍ ତରକ୍ ଦେଖିକରି ସହି ନାଇଁ ପାରନ୍, ଲୋକର୍ ଖୁସ୍ ଦେଖିକରି ସହି ନାଇଁ ପାରନ୍, ହେନ୍ତା ଲୋକମାନେ କିନି ହେନ୍ତା କଥା ମାନେ କହେସନ୍। ଆମକେ ଯେନ୍ଟା ଭଲ୍ ଲାଗ୍ବା ସେଟା ଆମେ ପିନ୍ଧମୁ। ଆମକେ ନାଇଟି ପିନ୍ଧିକରି କାମ୍ କଲେ କମ୍ଫର୍ଟ ଲାଗୁଛେ ତ ଆମେ ନାଇଟି ପିନ୍ଧିକରି କାମ୍ କରୁଛୁଁ। ହେ ନି, ଯେନ୍ ମାନେ ବାହାରକେ କାମ୍ କରୁଛନ୍, ଭୂତି ଭରା ଯାଉଛନ୍, ସେମାନେ ନାଇଟି ପିନ୍ଧିକରି କାମ୍ କରୁଛନ୍। ସେମାନକେ ସେଠି କମ୍ଫର୍ଟ ଲାଗୁଛେ। ଆମେ ଘରେ ଡ୍ରେସ୍ ପିନ୍ଧଲେ ଆମେ ଭିଡ଼ିଓ ବନାଲେ ବି କମ୍ଫର୍ଟ ଲାଗୁଛେ, ଆମେ ହେଥିର୍ ଲାଗି ଡ୍ରେସ୍ ପିନ୍ଧୁଛୁଁ। ହେତି କିଛି କହେବାର୍ କଥା ହେ ନାଇଁ ନା କହ। ଆଗ, ଏବେ କିନି ଲୋକ୍ ପୁରା ସାର୍ଟ ବି ପିନ୍ଧି କରୁଛନ୍, ଯେନ୍ତା କି ଦିହ କେ ନାଇଁ ଖୁଜାବା ବୋଲିକରି। ଭିତରେ ନାଇଟି ଗୁଟେ ପିନ୍ଧୁଛନ୍, ଉପରେ ନା ସାର୍ଟ ଗୁଟେ ଲଗେଇ ଦଉଛନ୍, ଆର୍ ମସ୍ତ ଧାନ କାଟୁଛନ୍, ଇଟ୍ ପିଟୁଛନ୍, ଖପର ବନଉଛନ୍, ତାକର୍ ଯାଣା ମନ୍ ଲାଗୁଛେ ହେଟା କରୁଛନ୍, ହେ କି ନି? ତ ଯାହା ଯେନ୍ତା ମନ୍ ବଲ ତ ସବୁ ପିନ୍ଧି କରି ହିଁ କାମ୍ କରସନ୍। ମୁଇଁ ଯାହା ଦେଖୁଛେଁ ହେଟା ହିଁ କହୁଛେଁ, ଅଲଗା କିଛି ନାଇଁ କହବାର୍। ସିଙ୍ଗଡ଼ା ଖାଏମା ଚାଲନ୍। ଭୋକ୍ ବେଲେ ସବୁ ସ୍ୱାଦିଷ୍ଟ ଲାଗ୍ସି କି ନି? ଦେଖୁ ଦେଖୁ ସରିଗଲା ଇନ ଆଲୁ ଭାଜବାଟା, ପଖାଲ, ଆରୁ ଇନ ଅଛେ ଚିକେନ। କାଲି ରାତି ରାନ୍ଧିଥିନୁ ଚିକେନ ତ ଅଛେ, ଆଉ କିଛି ବି ନି ରାନ୍ଧନା ଇଛନ୍। ଆରୁ ମୁଇଁ ତ ମୋର୍ ଦାଁତ ଟିକେ ଇଟା ଲାଗଲା ନା, ମୁଇଁ ମେଡିସିନ, ଏବେ ସିଙ୍ଗଡ଼ା ଟିକେ ଖାଇଦେଇଛେ, ତ ମେଡିସିନ ଟିକେ ଖାଇସି ଆରୁ ଟିକେ ବାକି ରେଷ୍ଟ କରସି, ତାପରେ ଦେବ ଆସିଲା ପରେ ଆପଣମାନଙ୍କ ସାଙ୍ଗେ କଥା ହେମି। ଇଟା ହଉଛି କିନି ଦୁଇ ପହର୍, ହଁ, ହେଇ 4 ବଜେ ଟାଇମ୍ର ଭିଡ଼ିଓ। ଆରୁ 4 ବଜେ କିନି ଅଂଶିକାର ମୁଡ଼ର୍ ବାଲ୍ ବହୁତ ଝଡ଼ି ଯାଉଛେ, ତ ମୁଇଁ କିନି କାଣା କନି, ତାର୍ ମୁଡ଼େ ତେଲ୍ ଲଗେଇ ଦଉଛେଁ। ଝଡ଼ୁ ନାଇଁ ଥିଲା ବଲ ତ, ଆଗୁ ଝଡ଼ୁ ନାଇଁ ଥିଲା, ଲେକିନ୍ ଯେତେବେଲେ ସେ ଖେତ୍କେ ଗଲା କିନି ଶୀତଲ ଷଷ୍ଠୀ ଲାଗି 2 ଦିନ୍ ତକ୍ ମତେ ଦାଁତ ଦରଦ୍ ହେଲା। ତ ଇ ବି ଖେତ୍କେ ଯାଇଥିଲା, ତ ମୁଇଁ ଆନି ବି ନାଇଁ ପଠଉଥିନି, କାଏଁ ଯେ ହଇରାଣ ହେମି ବୋଲିକରି। ତାର୍ ଉପରେ ମୁଡ଼କେ ଦେଖୁଥିନି ଉଖେନ୍ ଉଖନା ଅଛି କିରେ ବୋଲିକରି ବେଲେ ଖେତ୍କେ ଯାଇଥିଲା କିନି, ତ ହେଥିର୍ ଲାଗି ଭେଲ୍ ଉଖେନ୍ ଉଖନା ଅଛେ କିରେ ବୋଲିକରି ମୁଇଁ ଇ କରିଥିନି ଯେ କିନି ଉଖେନ୍ ଗୁଟେ ବି ନାଇଁ ନା, ବସ୍ ଖାଲି ପଚୋଡ଼ି ଲିକ୍ ଗୁଟେ ଯୁଡ଼େ ଏନ୍ତା ଅଛେ। ଆର୍ ଯେନ୍ ଛପ୍ ଛପାତେ ଲିକ୍ ଥିଲା ନିକା ହେଟା ବି ଭାଗି ଗଲାନା, ଯେନ୍ତେ ବେଲେ ଖୁସବୁର, ଯେନ୍ ଖୁସବୁ ଅଏଲ୍ ଲଗାଲା କେ କିନି ହେଟା ବି ଭାଗି ଗଲାନ, ବହୁତ ଭଲ୍ ବାସ୍ନା ଦେସି। ତ ମୁଇଁ କିନି ଇଟାର୍ ମୁଡ଼କେ ପହଲା ମସାଜ୍ କରିଦେନି, ବହୁତ ଭଲସେ ମସାଜ୍ କରିଦେନି, କାରଣ ବହୁତ ବାଲ୍ ଝଡ଼ି ଯାଉଛେ। ଆରୁ ମୁଇଁ ସକାଲେ ଯେତେବେଲେ କୁରଲି ନାଇକେ ଅଂଶିକାକେ ଦେଖିନି ଯେ ବୁଆ ଗୋ, ଏତ୍କି ବାଲ୍ ଝଡ଼ି ଯାଉଛେ କିରେ ବୋଲିକରି, କାରଣ ଆଜ୍ ଏକ୍ଚୁଆଲି କାଲିର୍ ସକାଲେ, ଆଜ୍ ସକାଲେ ଏଖା ଆସିଛେ ବଲ ତ, ହେଥିର୍ ଲାଗି ଖେତ୍କେ ଯାଇକରି। ତ ଇଟା ଟିକେ ମୋର୍ ଭିଡିଓ ଲେଟ୍କେ ଆସୁଛେ, ହେଥିର୍ ଲାଗି ଟିକେ ଲେଟ୍କେ ଏଖା ମୁଇଁ ପୋଷ୍ଟ କରୁଛେଁ, କାରଣ ମୁଇଁ ଦେଖୁଛନ୍ ତ 3 ଦିନ୍ କି 4 ଦିନ୍, 4 ଦିନ୍ ସାୟଦ୍ ମୁଇଁ ପୋଷ୍ଟ ନାଇଁ କନି। ଆର୍ ଯେନ୍ ଦିନ୍ରୁ ମୁଇଁ ଭିଡିଓ ପୋଷ୍ଟ ନାଇଁ କନି କିନି, ସେ ଦିନୁ ହିଁ ପ୍ରୋବ୍ଲେମ୍ ହେଇଛେ 11 ତାରିଖରୁ। ଲେକିନ୍ ମୁଇଁ ଜାନି ନାଇଁ ଥିନି, ଯେତେବେଲେ ମୁଇଁ ଭିଡିଓ ପୋଷ୍ଟ କରବାର୍ ଲାଗି ଗନି ନାଇକେଁ, ସେତେବେଲକେ ଏଖା ଜାନ୍ଲି ଯେ ନାଇକେଁ ଭିଡିଓ କାଁ ହେଲା ଯେ ପୋଷ୍ଟ ନାଇଁ ହଉଛେ ବୋଲିକରି। ଆରୁ ସେତେବେଲକେ ହିଁ ଜାନ୍ଲି ଯେ କାଣା ପ୍ରୋବ୍ଲେମ୍ ହେଇଛେ ବୋଲିକରି। ତ ସେଥିର୍ ଲାଗି କିନି ମତେ ସେ ଦିନେ ବି ଭଲ୍ ନାଇଁ ଲାଗ୍ଲା, ତ ମୁଇଁ ସେ ଦିନେ ବି ଭିଡିଓ ନାଇଁ ପୋଷ୍ଟ କନି। ଏଥର ଗୁଟେ ଲେଖା ଏଖା ଭିଡିଓ ଦେମି, କାଣା ପ୍ରୋବ୍ଲେମ୍ ହେଇଛେ, କାଣା ନାଇଁ, କାଣା କହେମି। ଯଦି ସଲ୍ଭ ହେଲା ବେଲେ ମୁଇଁ କହେମି ଆପଣମାନଙ୍କୁ, ଯଦି ସଲ୍ଭ ନାଇଁ ହେଲା ବେଲେ ନାଇଁ ବି କହେଁ। ତ ପତା ନାଇଁ, ସାୟଦ୍ ହେଥିର୍ ଲାଗି ମୁଇଁ କମ୍ୟୁନିଟି ପୋଷ୍ଟଟେ କରିଦେଇଥିନି ଯେ ସାୟଦ୍ ମୋର୍ ଇଟା ଲାଷ୍ଟ ଭିଡିଓ, ଆର୍ ମୁଇଁ କେବେ ବି ଭିଡିଓ ପୋଷ୍ଟ ନାଇଁ କରେନା ବୋଲିକରି। ତ ଯଦି ସଲ୍ଭ ହେବା ତ କହେମି, ନାଇଁ ହେବା ବି ଆପଣମାନଙ୍କୁ କହେମି ବୋଲେ ତ, କାରଣ ଆପଣମାନେ ଏନ୍ତା ଭୁଲ୍ ନାଇଁ କରବେ ବୋଲିକରି। ମୁଇଁ ବି ଜାନି ନାଇଁ ପାରବା ମୋର୍ ଭୁଲ୍ଟା କାଣା ଏ ବୋଲିକରି, ସତ୍ କହେବାକେ ଗଲେ। ତାପରେ ଇନ କପଡ଼ା ଲତାକେ ଘିଚି ପକାନି, ସେ ଯେନ୍ ନେକେ ନଡ଼ିଆ କୁରା ଇ କରିଥିନି, ସେଟା ମାନକେ ଶୁଖେଇଥିନି, ସବୁକେ ଘିଚି ପକାନି। ନଡ଼ିଆ କୁରା କିନି ଶୁଖି ନାଇଁ ଥିଲା ଭଲ୍ କରି, ଖରା ନାଇଁ ଦେବାର୍, ବାଦଲିଆ ବାଦଲିଆ ଟାଇପ୍ର ଖରା ଦଉଛେ ହେଥିର୍ ଲାଗି। ତ ନଡ଼ିଆ କୁରାକେ କିନି ଫ୍ରିଜ୍ରେ ରଖିଦେମି, ଆର୍ ବାହାରେ ଯଦି ରଖ୍ମି ନାଇଁ କେଁ ଇଟା ଖରାପ୍ ହେଇଯିବା, ହେଥିର୍ ଲାଗି ଇଟାକେ ଫ୍ରିଜ୍ରେ ରଖବାକେ ପଡ଼ବା। ଆର୍ କପଡ଼ା ଲତାକେ ବି ମୁଇଁ ଚହତି ଦେସି। ଇଛନ୍ କିଛି କାମ୍ ତ ହେନ୍ତା ବି ନାଇଁ ନା, ଯେନ୍ଛନ୍ ମୁଇଁ ସକାଲେ ବି ନାଇଁ ଖାଏବାର୍। ଜାନିଛନ୍ ଯେନ୍ତି କିନି ଆମେ ବହୁତ୍ କାମ୍ କରୁଥିମୁ, ଯେନ୍ତି କି ସବୁ କିଛି ଲାଇଫ୍ର ଥିବା ବେଲେ ଚଲେ ଯେ, ସେଟା ଯଦି କିଛି କାମ୍ର ନାଇଁ ରହେବା ବେଲେ କେନ୍ତା ଲାଗ୍ବା କହ ତ? ସଲ୍ଭ ଯଦି ହେଇଯିବା, ମୁଇଁ ଆପଣମାନଙ୍କୁ ଜରୁର୍ କହେମି ଯେ ମୋର୍ କାଣା ପ୍ରୋବ୍ଲେମ୍ ହେଇଥିଲା ଆର୍ କାଣା ସଲ୍ଭ ହେଲା ବୋଲିକରି। ହେଥିର୍ ଲାଗି ଏଖାନ୍ ନାଇଁ କହେବାର୍, ତାହେଲେ ମୁଇଁ ସଲ୍ଭ ହେଲେ ଆପଣମାନଙ୍କୁ ଜରୁର୍ ସେ କହେମି। ତ ବସ୍ ସେଟା ଥିଲା କଥା। ଆର୍ କପଡ଼ା ଲତାକେ ଚହତି ଦେସି, ତାପରେ ଆମେ କିନି ଇଭିନିଂ ୱାକ୍ରେ ଯିମା। ଯେତେବେଲେ ମଣିଷଟା ଡିପ୍ରେସନ୍ରେ ଥିସି କିନି, କିଛି ଯଦି ଭଲ୍ ନାଇଁ ଲାଗୁଥିବା, କାହାର ସାଙ୍ଗେ କଥା ହେବାର୍ ଲାଗି ଭଲ୍ ନାଇଁ ଲାଗୁଥିବା, ଟିକେ ବୁଲବାର୍ ଟହଲବାର୍ ଲାଗି ପଲେଇ ଯିବାର୍ କଥା, କାରଣ ସେନୁ ଟିକେ ଭଲ୍ ଲାଗ୍ସି। ଯେତେବେଲେ ସବୁ ତାଜା ତାଜା ହାବା ଯେତେବେଲେ ବାଜବା ଦେହରେ କିନି, ତାପରେ ଟିକେ ମଣିଷକେ ବି ଭଲ୍ ଲାଗ୍ସି। ତ ଇନ ସବୁ କପଡ଼ା ଲତାକେ ମୁଇଁ ଚହତି ପକଉଛେଁ, ସବୁକେ ଏକା ସାଙ୍ଗେ ଚହତି ପକଉଛେଁ ବୋଲ ତ, ପଛେ ରଖ୍ମି ନା କାରଟା କେନ୍ଟା, କାରଟା କେନ୍ଟା ବୋଲିକରି। ଅଲଗ୍ ଅଲଗ୍ ଆର୍ ନାଇଁ ଚହତିବାର୍ ନା, ସବୁ ଆଡ଼େ କେତେ ହେଲେ ଚହତି ଚହତି କରି ଗଦଉଥିବ ବାଗିର୍ ଲାଗ୍ସି ମତେ। ତ ହେଥିର୍ ଲାଗି ହେନ୍ତା ହିଁ ଚହତି ପକାନି। ତାପରେ ସବୁକେ ଚହତି ପକାସି, ଆପଣମାନେ ବୋର୍ ହେଇଯିବେ, ନାହେଲେ କେତେବେଲେ ତକ୍ ଦେଖୁଥିବେ କପଡ଼ା ଚହତା ଜିନିଷଟେ ବି, ନି କେଁ? 4 ଦିନ୍ ନାଇଁ ଖାଇଲେ ଚଲବା, ଲେକିନ୍ ଦିନେ ଲିପଷ୍ଟିକ୍ ନାଇଁ ଲଗାଲେ ନାଇଁ ଚଲେ। ତ ମୁଇଁ ବନାମି ରିଲ୍ସ, ଲିପଷ୍ଟିକ୍ କିନି ଟିକେ ଲଗେଇଦେଲେ ବାକି ତ କାମ ଫିଲ୍ଟର ହିଁ କରିଦେସି। ଇନଷ୍ଟାରେ ଏତେ ଭଲ୍ ଭଲ୍ ଫିଲ୍ଟର ଆସିଛି କାଏଁଥି ଲାଗି? ତ ଚାଲନ୍ ଫିର୍ ରିଲ୍ସ ଚାର୍ ପାଞ୍ଚଟା ଚିପକେଇ ଦେମା। ୟୁଟ୍ୟୁବରେ ତ ଭିଡିଓ ମୋର ଅପଲୋଡ ହେଇ ନି ପାରୁଛି, କାଁ କରମି? ସୋ ଫ୍ରେଣ୍ଡସ୍, ମୁଇଁ କାଏଁଥି ଲାଗି ଅପଲୋଡ ହେଇ ନି ପାରୁଛେ, ସେଟା ମୁଇଁ ବି ନାଇଁ ଜାନେ ଇଛନ୍ ବେଲକେ, ପରେ ଯେତେବେଲେ ଜାନମି ହେତେବେଲକେ କହେମି, ବାକି ଅପଲୋଡ ହେଇ ନି ପାରୁଛେ। ସୋ, ଚାଲନ୍ ଫିର୍ ରିଲ୍ସ ଭିଡିଓ ବନାମା। ଯାଉଛୁ ଆମେ ଇଭିନିଂ ୱାକ୍ରେ। कुछ चलना बुलना खेलना चाहिए भी। ଏ ମନ, ହେ, ଗଛର ସବୁ ଶିଶିରା ତୁଲି ପକାଲି କେଁ? ଆମେ ଖୋଜେ ତ ଯାଇସୁଁ। ମୁଇଁ କଥା ହେଇ ନି ପାରବାର୍, କାଣା କହେମି ମୁଇଁ? ସୁଖ ଖଜୁର ଦୁଇଟା ପେନି ସେଟା ପେ। ଭଲ୍ ଲାଗୁଛି। ଫୁଲ୍କେ ପିଇଦନ। ବିଲକୁଲ ଭଲ୍ ନାଇଁ ଲାଗ୍ବାର ମତେ। ଭିଡିଓରେ ବି।